ପିଲାମାନେ, ଗପଟେ କହିଦେମି। ଗପ ନାଁ ହେଲା ମୀନାର ମିଠେଇ ଖିଆ। ଆଉ ଥରେ କହ, କାଣା ଗପ ନାଁ? ମିଠେଇ ଖାଇଛ ପିଲାମାନେ? କେନ୍ତାଟା? ଗୋଲ ଗୋଲ। କେନ୍ତା ଲାଗ୍ସି? ବଢ଼ିଆ ଲାଗ୍ସି। ଆଜି ଆମେ ମିଠେଇ ମୀନା କେନ୍ତା କରି ଖାଇଥିଲା ଯେ ପଢ଼ମା। ଆମର୍ ଘରେ କୁନୁଆ ଆଏସନ୍, ସବକର୍ ଘରେ କୁନୁଆ ଆଏସନ୍ କି ନାଇଁ? କାଣା କାଣା ଆନିଦେସନ୍? ମିଠେଇ ଆନିଦେସନ୍, କଦଲୀ ଆନିଦେସନ୍, ସବୁ ଆନିଦେସନ୍ କି ନାଇଁ? ଦିନେ ମୀନାର ମାମୁଁ ମୀନା ଘରକେ ଆଇଥିଲେ କୁନୁଆ। କିଏ ଆଇଥିଲେ? ମୀନାର ମାମୁଁ ଆସିଥିଲେ। ମିଠେଇ ଆନିଦେଇଥିଲେ। କାଣା ଆନିଦେଇଥିଲେ? ମିଠେଇ ଆନିଦେଇଥିଲେ। ସେ ମିଠେଇ ସବୁ ମୀନାର ମା ନେଇକି ଗୁଟେ ଡବାରେ ପୁରେଇ କରି ରଖିଦେଇଥିଲେ। କେନ୍ଥିରେ ରଖିଥିଲେ? ଡବାରେ ରଖିଦେଇଥିଲେ। ସେ ଡବାରେ ରଖିଦେଇକରି ପୂଜା କରିଗଲେ। କିଏ ପୂଜା କରିଗଲେ? ମୀନାର ମା। ମୀନାର ମା ପୂଜା କରି ଯାଇଛନ୍ ଏନ୍ତା। କିଏ ଦେଖିଛେ? ମୀନା ମିଠେଇ ଦେଖିଛେ। ଖାଇମି ବୋଲି ଲାଲ କୁଦେଇ ହେଇଗଲା। କାହାର ଲାଲ? ମୀନାରଟା। ସେ ଲୁକି ଲୁକି କଲେ କଲେ କରି, କଲେ କଲେ କରି ଗଲା। ସେ ମିଠେଇ ଡବାକେ ବେଟି ଆନଲା ଆର୍ ସେଟା ଖୁଲିଦେଲା, ଥୋଇଦେଲା। ଆର୍ ପୁରେଇ କରି ଏନ୍ତି କରି ଧରି ଆନି, ଏଥି ପାରେ ଖାଇଦେମି ବୋଲି ଦୁଇଟା ମିଠେଇ ଧରି କରି ଆନୁଛେ। କେତେଟା ମିଠେଇ? ଦୁଇଟା। ଦୁଇଟା ମିଠେଇ। ଦୁଇଟା ମିଠେଇ ପୁରେଇ ଦେଇଛେ ହାତକେ, ଆନି ନାଇଁ ପାରବାର୍। ଯେନ୍ତି କରି କାଢ଼ିମି ବୋଇଲେ ନାଇଁ ହଉଛେ, ଦୁଇଟା ମିଠେଇ ଧରି ଦେଇଛେ। ତାପରେ ତାର୍ ଜେଜେ ସେପଟୁ ଯାଇ ଯାଉଥିଲେ, ଦେଖିଲେ, ମୀନା, କାଁ କରୁଛୁ ବୋଇଲେ, କହିଲେ, ତୁଇ ମିଠେଇ ଗୁଟେ ଗୁଟେ କରି ବାହାର କରା ଯେ ଆରାମସେ ବାହାରବା କଲାକେ, ସେ ଗୁଟେ କରି ବାହାର କରାଲା, ଏନ୍ତା କରି ଦୁଇଟା ମିଠେଇ ଧରି ଧରି କରି ଦୁଇଟା କରି କରି ବାହାର କରାଲା, ଆର୍ ଆରାମସେ ଖାଇଲା। ଆର୍ ସେ ଖୁସି ହେଇଗଲା।